କରୁଛନ୍। କରୁଛନ୍, ଚଲ। ଇଟା, ଇଟା। ଚପଲ ନାଇଁ, ଇଟା। ଇଟା ଚପଲ, ଇଟା। ଧର, ଜରିଟା ଧରି। ଇଥି, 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 ନି, ଇଥି, ଇଥି। ଧରଲୁ, ଧାନ ଭରଲୁ କି? ତାପରେ ଆଗେ ଭରଲାନ। ଚଲାକ ଅଛେ ନନି। ଭର। ମା ଲାଗି ଯୁଡ଼େ ରଖିଦେ ତ। ହଁ, ନି, ହେଥି ଟାନ୍ ନେବେ ଯେ ଭରବେ ବସ୍ତା ନି। ହଁ। ଏ ଜରିଟା ତ ଇନେ ମଡ଼େଇ ଦେସୁଁ, କାଁ ହେବା? ହଁ, ହଁ, ମଡ଼େଇ ଦେଇଥ, ମଡ଼େଇ। ଚଲା। ହେଲା, ଏଇଟାକେ ଧରି ଦିଅ। ର, ମତେ ଡର ଲାଗ୍ସି। ଧୀରେ, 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 ଧୀରେ। ମୋର୍ ପଇସା। ହଁ। ହଁ, ଯା, ଯା, ଯା। କେନ୍ ଗଲେ ତାର ବାପା? ଖୋଲି ଦିଅ ତମେ। ଖାଇସାରିକି ଆଁ? ଆମେ ଖୁବ୍ କନୁ ଆଇଲୁନ କେ। ଏଇ, ଆଜି ଦେ। ଶ୍ୟାମ ସୁନ୍ଦର ମାଝୀ ଓ ସୂର୍ଯ୍ୟନାରାୟଣ ମାଝୀ, ସଙ୍ଗୀତ କୁମାର କାଞ୍ଜନ ଏବଂ ଗୀତରେ କଣ୍ଠଦାନ କରିଛନ୍ତି ପଙ୍କଜ। ହଁ, ସେ ଛୁଆଗୁରା ଧରି ପଳେଇଲେ। ତିଲପଡ଼ା ଘର। ତ ହାଏ ଫ୍ରେଣ୍ଡସ୍, ଦେଖୁନ୍ ତିନେ ଆମେ ଯାଇଥିଲୁ ଦଲ୍ଲୀପାଲି ମନ୍ଦିର୍କେ, ସେନେ ଚଙ୍ଗାଲିକା ମନ୍ଦିର୍ରେ କୁମ୍ ଭରା ହଉଥିଲା। ଏଇଟା ଫାଷ୍ଟ ଦିନର ଭିଡିଓ ଏ। ଆଉ ଏଥି କୁମ୍ ଭରି ସାରି ଦେଇଥିଲୁ ନ, ଆଉ ପ୍ରସାଦ ବି ଖାଇ ସାରିଥିଲୁ ନ। ତ ଦୁକାନ ମାନେ ଆସିଥିଲା, ତ ଭାବଲୁ କି ଚାଲ ବୁଲମା, କାଁ କାଣା ଆସିଛେ କହିକିନା। ତ ଏଇଟା ଆମେ ଯାଉଥିଲୁ। ଦେଖ, ଆଉ ପିଙ୍କି ଆଉ ତାର୍ ବୁଢ଼ୀ ମା ଏଇଟା ପଛେ ଅଛନ୍। ତ ଫାଷ୍ଟ ଦିନ ଏତେ ସାମାନ ପତର୍ ନି ଆସି। ଏଇଟା ପହିଲାର୍ ଦିନର୍ ଭିଡିଓ, ଫିର୍ ନେକ୍ସଟ ଭିଡିଓ ମୁଇଁ ଆପଣମାନକେ ଦେଖାବି। ତ ଦେଖ, ଏଇଟା ଦୁକାନ ବଜାର ମାନେ କେନ୍ତା ଲାଗିଛେ ଯେ। ପହିଲା ଦିନ ଏତେ ନି ଆସି କହ, ଦୁଇ ନମ୍ବର୍ ଦିନ ସାୟଦ୍ ଆସ୍ବା, ତ ମୁଇଁ ସେ ଭିଡିଓ ଦେଖାବି ତମକେ। ତ ଦେଖ, ଏନେ ପିଙ୍କି ପୁତଲି ଘିନବାର୍ ଲାଗି କହୁଥାଏ। ଏଇଟା ପୁତଲି ଘିନି ଦେ କହୁଥାଏ। ତ ଆମେ ବାଛଲୁ କେତେଟା, ତ ତାର୍ ମନ୍କେ ନି ଆସ୍ଲା। ଗୁଟେ ଦୁକାନ୍ ନେ ଦେଖଲା ନି ବେଲେ ଫେର୍ ଆଉ ଗୁଟେ ଦୁକାନ୍କେ ଯାଉଁ କହେଲା। ଆଉ ଇଟା ବାଛୁଛେ ଦେଖ, ଯେନ୍ଟା ଦେଖଲେ ସେ ସେଟା ମନ୍ କରି ବସ୍, ଇଟା ନଉ ସେଟା ନଉ ଖାଲି କହେ। ଆର୍ କେନ୍ସି ତାର୍ ପସନ୍ଦ ନି। ତ ଦେଖ, କେତେ ଖେଲନା ଅଛେ ଏନେ। ଡଲ୍ ମାନେ କେତେ ଅଛେ, ବହୁତ ସାରା ଥିଲା। ତ ସେଟା ବି ତାର୍ ମନ୍କେ ନି ଆସ୍ଲା। ଆଉ ଦେଇଦେଲା, ଆଉ ହେଟା ପାଖ୍ରେ ଦେଖ୍ଲା, ଭଲ୍ ଲାଗୁଛେ କି ନି ଲାଗ୍ବାର୍ କହିକିରି। ତ ଏଟା ଧରିଛେ ଘାଏ। ତାର୍ ପରେ ହେଟା ବି ତାର୍ ମନ୍କେ ନାଇଁ ଆସ୍ଲା। ଆଉ କହେଲା କି ଚଲ୍ ଅଲଗା ଦୁକାନ୍ ଯିମା କହେଲା। ତ ଆମେ ଏଇଟା ଫେର୍ ଅଲଗା ଦୁକାନ୍କେ ଯାଉଛୁଁ। ତ ଦେଖ, ଇ ଦୁକାନେ ଗୁଟେ ବାଛବା। ଯେନ୍ଟା ଦେଖ୍ଲେ କି ମାନେ ସେଟା ମନ୍ କରି ପକାଥାଏ। ତ ଦେଖ, ଇଟା ଗୁଟେ ଧରିଛେ, ସେ ଡମରୁ ବାଗିରଟା। ଆଉ କହୁଥାଏ କି ମା, ଇଟା ହେଲେ ନେମା କହିକିନା। ତ ଫ୍ରେଣ୍ଡସ୍, ଇ ଭିଡିଓଟା ଥିଲା ଆମର୍ ଦଲିପାଲି ଜଙ୍ଗାଲିଙ୍ଗା ମନ୍ଦିରର କୁମ୍ଭରା। ତ ଭିଡିଓ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବ, ସେୟାର କରବ ଆଉ କମେଣ୍ଟ କରବ। ଆଉ ଆମର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନୁହେଁ କର ତ ପ୍ଲିଜ୍ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ, ତାକି ଏନ୍ତା ନୂଆ ନୂଆ ଭିଡିଓ ଛାଡ଼ଲେ ପହେଲା କରି ତମର୍ ପାସ୍କେ ପହଞ୍ଚିବା। ତ ଇ ଭିଡିଓଟା 29 ତାରିଖର ହେ। ଦେଖ, ଏଇନେ ଗୁଟେ ପୁତଲି ଧରିଛେ ଇଟା। ଆଉ ଇଟା ନେମା କହୁଥାଏ। ତ ତାହାକେ ଧରି ପାଉ ପାଉ କରି ଦେଖଲା ଘାଏ। ଆଉ ତାହାକେ କେନ୍ତା ଲାଗଲା, ଭଲ୍ ନି ଲାଗବାର୍ କହେଲା, ଚେନ୍ଟା ଖୁଲି ଯାଉଛେ କହେଲା ପଛ୍ ଆଡ଼। ସେ ଡଲ୍ ଥି ଯେନ୍ ଦିଆ ହେଇଥିସି। ଆଉ ନି, ଇଟା ହେଲେ ନି ନିଆ କହେଲା। ତ ଦେଖ, ଏନେ କେତେ ସାମାନ୍ ମାନେ ମଡ଼ା ହେଇଛେ, ମାସ୍କ, ଛୋଟ୍ ଛୋଟ୍ ଚାବି ରିଙ୍ଗ, ଅଲ୍ ଟୋଟାଲ୍ ସାମାନ୍, ବହୁତ୍ ସାମାନ୍ ହେଇଥିଲା। ତ ଦେଖ ପକଉଛେ। ତ ଭିଡିଓ କେନ୍ତା ଲାଗଲା?